ସବୁ ଛୁଆମାନକେ ଆଜ୍ ଫେର୍ ଘାଏ କୁନା ଚାଚା ଆରୁ ରନକ ଭାଇର୍ ଜୁହାର। ସଭେ ଘରେ ଅଛ ତ? ମୁଇଁ ଜାନିଛେଁ ତୁମେ କଥା ମାନିକରି ଘରେ ଏକା ଅଛ। ଆଜ୍ ଫେର୍ ଗୁଟେ ନୂଆ କଥାନି କହେମି, ଶୁନବ? କଥାନିର୍ ନାଁ ହେଲା ପାରୁଆ ଦଲ୍ ଆରୁ ଚଢ଼େଇ ମାରୁ। ଇଟା ବି ଗୁଟେ ପୁର୍ନା କଥାନିଟେ ଆଏ। ମୁଇଁ ଜାନିଛେଁ ତୁମେ ଶୁନିଥିବ ଆଗରୁ। ହେଲେ ଇତାକେ ଇ ଯେନ୍ କୋଭିଡ୍-19 କରୋନା ମହାମାରୀ ଆଇଛେ, ତାର୍ ସାଙ୍ଗେ ଯୁଡ଼ିକରି କହେବାର୍ ଲାଗି ଚାହୁଁଛେଁ। ଶୁନବ? ଗୁଟେ ଜଙ୍ଗଲ ଥି ଆମ୍, ଜାମ୍, କବ୍, ବୀଜା, କରଲା, ଏନ୍ତା କେତନେ କେତେ ବଢ଼େ ବଢ଼େ ଗଛ୍ ଥିଲା। ଜଙ୍ଗଲ ତ ଆଗରୁ ବହୁତଟେ ଘଞ୍ଚ ହେଇକରି ଥିଲା, ଆର୍ ସେ ଯେନ୍ ବଡ଼ ବଡ଼ ଗଛ୍ ଥି ବହୁତଟେ ଚେରେ ଚିରଗୁନ୍ ରହୁଥିଲେ। ଗୁଟେ ବଡ଼େ ଗଛ୍ ଥି ବହୁତଟେ ପାରୁଆ ରହୁଥିଲେ। ଦିନେ କାଣା ହେଲା, ଗୁଟେ ଚଢ଼େଇ ମାରୁ, ବଏଲେ ଶିକାରୀ ବଲସୁଁ ନି କେଁ, ଜଙ୍ଗଲକେ ଆସିଥାଏ। ଆର୍ ହେତ୍କିଟେ ପାରୁଆ ଗୁଟେ ଗଛେ ଦେଖିକରି ଭାବଲା କି ଯଦି ଜାଲଟେ ତଲେ ଖେଲିଦେମି ବଏଲେ ସବୁ ପାରୁଆ ତ ଏକେ ଥରକେ ଲାଗିଯିବେ ନ ବଏଲା। ଆର୍ କାଁ କଲା, ଚାଉଲ୍ ଯେନ୍ ଆନିଥିଲା ଦୁରା ବିଛି ଦେଲା ସେ ତଲେ, ଆର୍ ତାର୍ ଉପରେ ଜାଲକେ ପକେଇଦେଲା। ଆର୍ ଦୂରକେ ଟିକେ ଯାଇକରି ଲୁକିକରି ଠକଉଥାଏ। ଗଛ ଉପରୁ ଗୁଟେ ପାରୁଆ ଇ ଚାଉଲକେ ଦେଖଲା, ଦେଖିକରି ତଲକେ ଉତିରଲା, ଆର୍ ବାକି ତାର୍ ପାରୁଆ ମାନକୁ ବଏଲା, ଦେଖ, କେତେ ଚାଉଲ ପଡ଼ିଛେ, ଆସ ରେ ଖାମା। ଗୁଟେ ଗୁଟେ କରି ପାରୁଆ ଗଛୁ ଉତିରଲେ, ଆର୍ ଚାଉଲ ଖାଏଲା ବେଲକେ ସେ ଜାଲେ କାଣା ହେଲେ? ସବୁ ତ ଫସିଗଲେ ଆର୍ ବାହାରି ନି ପାରଲେ ନ, ଆରୁ ମୁକଲି ନାଇଁ ପାରଲେ। ଇଆଡ଼େ ସେ ଚଢ଼େଇ ମାରୁ ଠକାଲା ନ। ଦେଖୁଛେ, ହଁ, ଠିକ୍ ସବ୍ ଜାଲେ ପଡ଼ିଛନ୍ ନ ବୁଲଛେ, ଆର୍ ଧୀରେ ଧୀରେ କରି ବଢ଼ି ବସୁଛେ ଜାଲ୍ ଆଡ଼କେ ଅଲଗାମି ବୋଲି। ପାରୁଆ ମାନକର୍ ଭାଲ୍ନି ପଡ଼ିଗଲା। ଇଟା ତ ଲୁଭେ ଚାଉଲ୍ ଖାମା ବଏଲା ଆର୍ ସଭେ ଇଟା ପଡ଼ିଗଲା, ଇଟା କେନ୍ତା କର୍ମା? ତାକର୍ ସେ ଦଲେ ଗୁଟେ ବୁଢ଼ା ପାରୁଆଟେ ଥିଲା। ସେ ବଏଲା, ଦେଖ, ମୁଇଁ ଯେନ୍ତା ଏକ, ଦୁଇ, ତିନ୍ ବଲମି ନି କେଁ, ସଭେ ଏକା ସାଙ୍ଗେ ଇ ଜାଲକେ ଧରିକରି ନ ଉଡ଼ମା ଉପରକେ ବଏଲା। ସଭେ ହଁ ବଏଲେ। ଆର୍ ଯେନ୍ତା ସେ ପାରୁଆ, ବୁଢ଼ା ପାରୁଆ, ଏକ, ଦୁଇ, ତିନ୍ ବଏଲା, ସବୁ ପାରୁଆ ତ ଏକା ସାଙ୍ଗେ ଉପରକେ ଉଡ଼ଲେ ନ। ଆରୁ ଜଙ୍ଗଲର୍ ସେ ସାଡ଼େ ଗୁଟେ ଡୁଙ୍ଗରି ଥିଲା। ଆର୍ ସେ ଡୁଙ୍ଗରି ଥି ସେ ବୁଢ଼ା ପାରୁଆର୍ ସାଙ୍ଗ ମୂଷା ରହୁଥିଲା। ସଭେ ଜାଲ୍ ସାଙ୍ଗେ ଉଡ଼ି ଉଡ଼ି କରି ସେ ପାହାଡ଼େ ଉତିରଲେ। ଉଡ଼ାଜାହାଜ କେନ୍ତା ଉତିରସି କି? ସିଧା ସେନ ଲ୍ୟାଣ୍ଡିଂ କଲେ ସେ ପାହାଡ଼ ନ। ଆର୍ ମୂଷା ରଜାକେ ଡାକଲେ। ମୂଷା ରଜା ଆସିକରି କାଣା ଦେଖୁଛେ ଯେ ସବୁ ପାରୁଆ ଜାଲେ ପଡ଼ିଛନ୍। ତ ମୂଷାମାନକର୍ ତ ଦାଁତ କେନ୍ତାଟା ଜାନିଛ ତୁମେ। ସାଙ୍ଗେ ସାଙ୍ଗ ଆର୍ ମୂଷାମାନକୁ ବି ଡାକଲା, ଆର୍ ଦାଁତେ କୁଟକୁଟି କରି ସେ ଜାଲକେ କାଟି ପକାଲେ। ସବୁ ପାରୁଆ ଜାଲୁ ମୁକଲି ଗଲେ। ଆର୍ ମୂଷିକ ରାଜକେ ଇ ଯେନ୍ ବିପଦ ବେଲକେ ସାହାଯ୍ୟ କଲେ ବୋଲିକରି ଜୁହାର କଲେ ଆର୍ ଧନ୍ୟବାଦ ଦେଲେ, ଆର୍ ଫେର୍ ତାକର୍ ଗଛକେ ଉଡ଼ି ଆଇଲେ। ମୋର୍ କଥା ଇନ ସରିଗଲା। ପିଲେ, ଆଜ୍ କାଣା ଶିଖଲା କି ଏକତା ଥି ବଲ୍, ଇଟାକେ ବଲସନ୍। ଯଦି ଆମେ ମିଲିମିଶି କରି ଏକତା ହେଇକରି ଥିମା ବଏଲେ ଯେଡ଼େ ବଡ଼ ବିପଦ ଆଇଲେ ବି ଟାଲି ପାରମା। ଯେନ୍ତା ଇ ପାରାମାନେ ବିପଦ ଥି ପଡ଼ିଥିଲେ, ହେଲେ ଏକତା ହେଇକରି ଉଡ଼ିଗଲେ ବୋଲିକରି ବିପଦରୁ ମୁକଲି ଗଲେ। ଆର୍ ସେ ଚଢ଼େଇ ମାରୁ ମୁହଁ ଶୁଖେଇ କରି ଯେନ୍ ଭାବୁଥିଲା ଆଜ୍ ପାରୁଆ ଧରମି ନ ଗୁର୍ଦୁଟେ ବୋଲିକରି, ମୁହଁ ଶୁଖେଇ କରି ଘରକେ ଫିରଲା। ଇହାଦେର୍ ସମିଆ ଥି ବି ଇ କରୋନା ମହାମାରୀ ବଢ଼େଟେ ବିପଦ ଆଏ। ଇଟା ସାରା ପୃଥିବୀ ଥି ବଢ଼େ ବଢ଼େ ଦେଶ୍, ଯେନ୍ ଦେଶ୍ ମାନେ ଆମର୍ ନୁ ତାକତରେ ଜହ, ତାକର୍ ନେ ପଏସା ଜହ, ତାକର୍ ହସ୍ପିଟାଲ ମାନେ ବି ବହୁତ ବଢ଼ିଆ, ତଥାପି ବି ସେମାନେ ସମ୍ଭାଲେଇ ନାଇଁ ପାରବାର୍। ଆର୍ ଆଗରୁ ତମେ ତ ଜାନିଛ, ଆମର୍ ଆଡ଼େ ବି ମ୍ୟାଲେରିଆ, ଚିକେନଗୁନିଆ, ଝାଡ଼ା, ଏନ୍ତା ବିମାର୍ ସବୁ ଆଇଛେ, ଡାଇରିଆ ଯେନ୍ ବୋଲସନ୍। ହେଲେ ସେଟାକେ ମଶା କି ମାଛି ମାନେ ଡେଗାସନ୍, ବୁଝଲ କି ନି? ଆର୍ ଆମେ ସେଟା ବଢ଼ିଗଲେ ଆମର୍ କାଁ କରସନ୍, ଆମର୍ ସରକାର ହଉନ୍ କି ଆମେ ମାନେ କାଁ କରସୁଁ? ମଶାକେ ମାରବାର୍ ଲାଗି ଧୁଙ୍ଗିଆ ଦେଇଦେସୁଁ ଘରେ, ନାଇଁ ତ ମଶାରୀ ଟାନିକରି ଶୁଇସୁଁ, ମାଛି ନାଇଁ ହେବେ ବୋଲି ସାଫ ସୁତରା ରଖସୁଁ ଘରକେ, ଆଏ କି ନି? କିନ୍ତୁ ଇ କରୋନାକେ କିଏ ଡେଗଉଛେ, କିଏ ଇତାର୍ ବାହକ୍ ଏ? ଆମେ ନିଜେ, ଆମେ ମୁନୁଷ୍ ମାନେ। ମୁନୁଷ୍ ମାନକେ ମାରି ପାରମା କେଁ? ଆର୍ ଜାନିଛ, ଇ ରୋଗ୍ ହେଲେ ବି ବହୁତ ଲୋକ୍ ଭଲ୍ ହେଇଯାଉଛନ୍। ଆର୍ ଇଥୁ ଭଲ୍ ହେବାରଟା ବଡ଼ା ସହଜ୍, ଆର୍ ନିଜର୍ ଦେହିକେ ନି ଡେଗାବାରଟା ଆର୍ ସହଜ୍। କାଣା କର୍ମା କି? ଘରେ ରହେମା। ଆର୍ ଯଦି ଭଟାକେ ବାହାରିବାର ଦରକାର ପଡୁଛେ, ନିହାତି ଦରକାର ପଡ଼ିଯାଉଛେ ବଏଲେ ମୁହେଁ ମାସ୍କ ବାନ୍ଧମା। ମାସ୍କ ନି ପାଏଲେ କିଛି କଥା ନାଇଁ, ରୁମାଲଟେ, ଗାମଛାଟେ, ଯାଏ କପଡ଼ା ଅଛେ, ସଫା କପଡ଼ା ମୁହେଁ ବାନ୍ଧିକରି ଭଟାକେ ବାହାରିମା। ଆର୍ ହାତ୍କେ ବାର୍ ବାର୍ ଧୁଇମା। ରହୁଛେଁ, କାଲ୍କେ ଫେର୍ ଗୁଟେ ନୂଆ କଥା ନି କହେମି। ଘରେ ଥିବ, ସୁରକ୍ଷିତ ଥିବ। ଜୁହାର।